ହ୍ୟାଲୋ ସାଙ୍ଗମାନେ, ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଭିଡିଓକେ। ତ ଆଜିର୍ ଭିଡିଓରେ ଆମେ ଥ୍ରୀ ଟକ୍ସ ବାଲା ବ୍ଲାଉଜର କଟିଂ କରବାଟା ଶିଖ୍ମା। ଯେନ୍ ଭଉଣୀମାନେ ପହେଲା କରି ସିଲେଇ ଶିଖୁଛନ୍, ସେ ଭଉଣୀମାନଙ୍କୁ ଅନୁରୋଧ ଏ, ମୂଳରୁ ଶେଷ ଯାଏ ଭିଡିଓକେ ଦେଖବେ ବେଲେ ଭଲସେ ବୁଝି ପାରବେ ଆଉ ଶିଖି ପାରବେ। ତ ଇଟା ଦେଖୁନ୍, ଅସ୍ତର କପଡ଼ା ଇନେ ନିଆ ହେଇଛେ। ତାପରେ ଇନୁ ଦେଖୁନ୍, ଇଟା ହଉଛେ ମେନ୍ ଫେବ୍ରିକ୍ ଏ। ତ ପହେଲା ଆମେ ଅସ୍ତର କପଡ଼ାରେ ମାର୍ଜିଂ ଦେଇକରି ଆମେ ତାକେ କଟିଂ କର୍ମା, ତାର୍ ପରେ ଆମେ ମେନ୍ ଫେବ୍ରିକ୍‌ର କଟିଂ କର୍ମା। ତ ଚାଲୁନ୍, ଆମେ କେନ୍ତା କରି ମାର୍ଜିଂ ଦିଆହେସି ଓ କେନ୍ତା କରି କଟିଂ କରାହେସି, ଚାଲୁନ୍ ଦେଖମା। ତ ପହେଲା ଆମେ ବ୍ଲାଉଜର ମେଜରମେଣ୍ଟକେ ଖାତାରେ ଲେଖିନେମା। ତ ଯେନ୍ ଭଉଣୀମାନେ ପହେଲା କରି ସିଲେଇ ଶିଖୁଛନ୍, ଦେଖୁନ୍, ଏନ୍ତା ଖାତାରେ ଲେଖିଦେବେ ବେଲେ ପାସରି ନା ହୁଏ। ତ ଦେଖୁନ୍, ଇନୁ ବ୍ଲାଉଜର ଚେଷ୍ଟ ବା ଛାତି ହଉଛେ 32 ଇଞ୍ଚ, ଲେନ୍ଥ ବା ଲମ୍ବା ହଉଛେ 13 ଇଞ୍ଚ, ୱେଷ୍ଟ ମାନେ ଅଣ୍ଟା ହଉଛେ 27 ଇଞ୍ଚ। ତାପରେ ସୋଲ୍ଡର ବା କାନ୍ଧ ହଉଛେ 5 ଇଞ୍ଚ 5 ସୁତ୍। ତାପରେ ନେକ୍ ଫ୍ରଣ୍ଟ ବେଲେ ଆଗ ଗଲା ହଉଛେ 5 ଇଞ୍ଚ 5 ସୁତ୍। ବ୍ୟାକ୍ ନେକ୍ ବେଲେ ପଛ ଗଲା ହଉଛେ 8 ଇଞ୍ଚ। ତାପରେ ସ୍ଲିଭର ଲେନ୍ଥ ବା ହାତର ଲମ୍ବା ହଉଛେ 6 ଇଞ୍ଚ। ତାପରେ ହାତର ମହୁରି ହଉଛେ 10 ଇଞ୍ଚ 5 ସୁତ୍। ତ ଇଟା ମେଜରମେଣ୍ଟ ଏନ୍ତା କରି ଲେଖିନେବେ। ତାପରେ ଇ ମେଜରମେଣ୍ଟ ଅନୁସାରେ ଆମେ ବ୍ଲାଉଜର ମାର୍ଜିଂ ଦେଇକରି କଟିଂ କର୍ମା। ତ ଦେଖୁନ୍, ପହେଲା ଆମେ ଅସ୍ତର କପଡ଼ାରେ ମାର୍ଜିଂ ଦେମା। ତ ଅସ୍ତର କପଡ଼ାକେ ପହେଲା ଆମେ ସାଇଜ୍ କରି ରଖିନେମା। ଦେଖୁନ୍, ଏନ୍ତା କରି ରଖବେ। ତ ଦେଖୁନ୍, ଆମେ ଅସ୍ତର କପଡ଼ାକେ ଦୁଇ ପ୍ରସ୍ତ କରି ରଖମା। ଦେଖୁନ୍, ଏନ୍ତା କରି ଦୁଇ ପ୍ରସ୍ତ କରି ରଖି ସାରିଲା ପରେ ଆମେ ଦେଖୁନ୍, ଜଏଣ୍ଟ ସାଇଡ୍‌କେ ସବୁବେଲେ ନିଜର୍ ଆଡ଼େ ରଖମା। ତ ଆମେ ବ୍ଲାଉଜର ଚେଷ୍ଟ ଅଛେ 32 ଇଞ୍ଚ, ତ 32 ଇଞ୍ଚକେ ଆମେ ଚାର୍ ଭାଗ କର୍ମା। 32 ଇଞ୍ଚକେ ଆମେ ଚାର୍ ଭାଗ କର୍ମା ବେଲେ ଫିତାରେ କେନ୍ତା କରି 32 ଇଞ୍ଚକେ ଚାର୍ ଭାଗ କରବେ ଦେଖୁନ୍। ତ ଏନ୍ତା କରି 32 ଇଞ୍ଚର ଚିହ୍ନା ଦେଇଦେବେ। ତାପରେ ଆମେ ଫିତାକେ ଦୁଇ ଭାଗ କରିଦେମା। ଫେର୍ ସେ ଦୁଇ ଭାଗକେ ଆମେ ଫେର୍ ଥରେ ଦୁଇ ଭାଗ କରିଦେମା, ଦେଖୁନ୍ ଏନ୍ତା କରି। ତ ଆମେ ଦୁଇ ଭାଗ କରି ସାରିଲା ପରେ ବାହାରିଲା 8 ଇଞ୍ଚ। ଦେଖୁନ୍, ବେଲେ ଚାର୍ ଭାଗର ଭାଗେ ହଉଛେ 8 ଇଞ୍ଚ। ତ ଆମେ ଇନୁ 2 ଇଞ୍ଚ ଏକ୍ସଟ୍ରା ଜଏଣ୍ଟ କର୍ମା ଆଉ ଆମେ 10 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ଦେଖୁନ୍, 10 ଇଞ୍ଚରେ ଚିହ୍ନାଟେ ଦେଇଦେମା ଆଉ ସେ ଚିହ୍ନା ଅନୁସାରେ ଆମେ କପଡ଼ାକେ ଏନ୍ତା କରି ଭାଙ୍ଗି କରି ରଖମା। ଦେଖୁନ୍, ଆମେ ଯେତ୍କିରି କପଡ଼ା ଲାଗ୍ବା ସେତ୍କିରି ଏକା ନେମା, ତ ସେଥିର୍ ଲାଗି ଆମେ ଏନ୍ତା କରି ମାର୍ଜିଂ ଦେମା। ସାଇଜ୍ କରି ରଖି ସାରିଲା ପରେ ତାପରେ ଆମେ ଚାଲୁନ୍ ମାର୍ଜିଂ ଦେମା। ତ ଦେଖୁନ୍, ବ୍ଲାଉଜର ଲମ୍ବା ଅଛେ 13 ଇଞ୍ଚ, ତ ଆମେ ଯଦି ଏଥିରେ କମର ପଟ୍ଟି ଲଗାମା ବେଲେ 14 ଇଞ୍ଚ କର୍ମା, ଆଉ ଯଦି କମର ପଟ୍ଟି ନାଇଁ ଲଗାମା, ମେନ୍ ଫେବ୍ରିକ୍‌କେ ଫୋଲ୍ଡ କର୍ମା ବେଲେ ଆମେ 13.5 ଇଞ୍ଚରେ ମାର୍ଜିଂ ଦେମା। ତ ଏନେ 13.5 ଇଞ୍ଚରେ ଆମେ ମାର୍ଜିଂଟେ ଦେଇଦେମା। ତାପରେ ସୋଲ୍ଡର ଅଛେ 5.5 ଇଞ୍ଚ, ତ ଆମେ 5.5 ଇଞ୍ଚରେ ଇନୁ ମାର୍ଜିଂଟେ ଦେଇଦେମା। ତାପରେ ତଲକି ଆମେ ଦେଖୁନ୍ 6 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତଲକି ଆମେ 6 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତାପରେ ଆମେ ଏନ୍ତା କରି ସିଧା ଗାରଟେ ଘିଚିଦେମା। ତାପରେ ଚେଷ୍ଟ ନେମା ଆମେ, ଚେଷ୍ଟ ହଉଛେ 32, ତ 32କେ ଚାର୍ ଭାଗ କଲେ 8 ଇଞ୍ଚ ହଉଛେ, ତ ଆମେ ଇନୁ 8 ଇଞ୍ଚରେ ମାର୍ଜିଂଟେ ଦେଇଦେମା। ଦେଖୁନ୍, 8 ଇଞ୍ଚରେ ମାର୍ଜିଂଟେ ଦେଇଦେମା। ତାପରେ ଅଣ୍ଟା ହଉଛେ 27, ତ ଆମେ 27କେ ଚାର୍ ଭାଗ କଲେ ହଉଛେ 6.5 ଇଞ୍ଚ 2 ପଏଣ୍ଟ। ତ ଆମେ ଇନୁ 6.5 ଇଞ୍ଚ 2 ପଏଣ୍ଟରେ ଆମେ ଇନୁ ମାର୍ଜିଂଟେ ଦେଇଦେମା। ତାପରେ ଆମେ ଇନୁ ସିଧା ଗାରଟେ ଘିଚିଦେମା। ସିଧା ଗାରଟେ ଘିଚିଦେମା। ତାରପରେ ଆମେ ଦେଖୁନ୍, ଇନୁ ପଛ ଆଡ଼େ ଟକ୍ସର ଲାଗି ବା ପ୍ଲିଟ୍‌ର ଲାଗି ଆମେ 1 ଇଞ୍ଚ ଏକ୍ସଟ୍ରା ଜଏଣ୍ଟ କର୍ମା। ତାରପରେ ଆମେ କପଡ଼ା ଛାଡ଼ବାର୍ ଲାଗି 2 ଇଞ୍ଚ ତାପରେ ଏକ୍ସଟ୍ରା ଲଗାମା। ତାପରେ ଉପରଟା ପ୍ଲିଟ୍ ନି ଲାଗେ ତ 2 ଇଞ୍ଚ ଏକ୍ସଟ୍ରା ଲାଗ୍ବା। ତାପରେ ଆମେ ଇନୁ ସିଧା ଗାରଟେ ଘିଚିଦେମା। ଏନ୍ତା କରି ଚିହ୍ନା ଦେଇଦେବେ। ସେଟା ସରଲା। ତାପରେ ଆମେ କାଖ ଗୁଲେଇ ବାହାର କରାମା। ତ କାଖ ଗୁଲେଇ ବାହାର କରାବାର୍ ଲାଗି ଆମେ ଇନୁ 1 ଇଞ୍ଚରେ ମାର୍ଜିନ୍‌ଟେ ଦେଇଦେମା। ଦେଖୁନ୍, ତାପରେ ଇନୁ ଏନ୍ତା କରି ସେପ୍ ଦେଇଦେମା କାଖର। ଦେଖୁନ୍, ଏଟା କାଖର ସେପ୍ ହେଇଗଲା, କାଖ ଗୁଲେଇର ସେପ୍ ହେଇଗଲା। ତାପରେ ଆମେ ଗଲା ବାହାର କରାମା। ତ ଗଲାର ଲାଗି ଆମେ ଇନୁ 2 ଇଞ୍ଚ 2 ପଏଣ୍ଟରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ଗଲା ଆମର ଅଛି 8 ଇଞ୍ଚ କଟିଛେ, ତ ଆମେ ଇନୁ 8.5 ଇଞ୍ଚରେ ମାର୍ଜିନ୍‌ଟେ ଦେମା। ତ ସୋଲ୍ଡର ଅଧା ସିଲେଇ ହେବା, ତ ଆମେ 8.5 ଇଞ୍ଚରେ ସିଲେଇଟେ ଦେମା। ତାପରେ ଆମେ ଇନୁ 2.2 ଇଞ୍ଚରେ ମାର୍ଜିନ୍‌ଟେ ଦେଇଦେମା। ତାପରେ ଆମେ ଏଟାକେ ବକ୍ସଟେ ତିଆରି କରିଦେମା। ତାପରେ ଆମେ ଇନୁ ଗଲାର ସେପ୍ ଦେଇଦେମା, ଏନ୍ତା କରି ଗୋଲ କରି, ଦେଖୁନ୍। ଏନ୍ତା କରି ସେପ୍ ଦେଇଦେବେ। ତ ଏଟା ହେଇଗଲା ପଛ ଫାଲର ମାର୍ଜିନ୍। ତାପରେ ଆମେ ତାର କଟିଂ କରିନେମା। ତ ଦେଖୁନ୍, ଇଟା ପଛ ଫାଲର କଟିଂ ହେଇଗଲା। ତାପରେ ଆମେ ଆଗ ଫାଲର କଟିଂ କର୍ମା। ତାପରେ ଆମେ ଆଗ ଫାଲ କାଟବାର୍ ଲାଗି କପଡ଼ାକେ ପହେଲା ସାଇଜ୍ କରି ରଖିନେମା ଆମେ। ରଖି ସାରଲା ପରେ ତାପରେ ଆମେ ଦେଖୁନ୍, ଇନୁ ଅଧା ଇଞ୍ଚରେ ମାର୍ଜିନ୍‌ଟେ ଦେମା। ଇନୁ ଅଧା ଇଞ୍ଚ ଦେଇକରି, ମାର୍ଜିନ୍‌ଟେ ଦେଇକରି ଆମେ ଇନୁ ଗାରଟେ ଘିଚି ଦେମା। ଆର୍ ଇନୁ ବଟମ୍ ପଟ୍ଟି, କାଞ୍ଚ ପଟ୍ଟିର ଲାଗି ଏକ୍ସଟ୍ରା ଅଧା ଇଞ୍ଚ ଆମେ ଛାଡ଼ମା। ତାପରେ ଆମେ ପଛ ଫାଲ କପଡ଼ାକେ ଇନୁ ରଖିଦେମା ଏନ୍ତା କରି ସାଇଜ୍ କରି। ତାପରେ ଦେଖୁନ୍, ତଲକେ ଆମେ 1 ଇଞ୍ଚରେ ଚିହ୍ନାଟେ ଦେଇଦେମା ଆଉ ଆମେ ଇନୁ ଗାରଟେ ଘିଚିଦେମା। ତାପରେ ଆମେ ଇ ହାତର ଗୁଲି ଯେନ୍ତା ଅଛେ ସେନ୍ତା ଆମେ ଇନୁ ଚିହ୍ନା ଦେଇଦେମା। ଦେଖୁନ୍, ତାପରେ ଚିହ୍ନା ଦେଇଦେମା। ତାପରେ ଆମେ ତାର କଟିଂ କରିନେମା। ଦେଖୁନ୍, ଇନୁ କାଟି ସାରଲା ପରେ ତାପରେ ଆମେ ଇନୁ ମାର୍ଜିନ୍ ଦେମା। ତ ଆମେ ପହେଲା ଇନୁ ଭି ପଟ୍ଟିକେ ବାହାର କରିନେମା। ତ ଭି ପଟ୍ଟିର ଲାଗି ଆମେ ଇନୁ ତଲକେ 3 ଇଞ୍ଚରେ ଆମେ ଚିହ୍ନାଟେ ଦେଇଦେମା। ଦେଖୁନ୍। ତାପରେ ଆମେ ଇନୁ ସିଧା ଗାରଟେ ଘିଚିଦେମା। ଦେଖୁନ୍, ତାପରେ ସିଧା ଗାରଟେ ଘିଚିଦେବେ। ତାପରେ ଉପରକେ 1 ଇଞ୍ଚରେ ଚିହ୍ନାଟେ ଦେଇଦେବେ। ଆଉ ଇଆଡ଼େ ଆମେ 3.5 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଆଉ ଏନ୍ତା କରି ଆମେ ଭି ପଟ୍ଟିର ସେପ୍ ଦେଇଦେମା। ତାପରେ ଆମେ ଇନୁ ଉପରକେ 2.5 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ଏଟା ଗୁଟେ ଟକ୍ସ ହେଲା। ତାପରେ ଆମେ 2 ନମ୍ବର ଟକ୍ସ ବାହାର କରାମା। ଦେଖୁନ୍, ଇନୁ 1.5 ଇଞ୍ଚରେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଏନ୍ତା କରି ଗାରଟେ ଘିଚିଦେମା। ଏଟା ଗୁଟେ ଟକ୍ସ ହେଲା। ତାପରେ ଆମେ 3 ନମ୍ବର ଟକ୍ସ ଆମେ କାଖ ଗୁଲି ଆଡ଼ୁ ବାହାର କରାମା। ତ ଇନୁ ଇନକେ 1.5 ଇଞ୍ଚରେ ଆମେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଦେଖୁନ୍, ଗାରଟେ ଘିଚିଦେମା। ଦେଖୁନ୍, ଇଟା ତିନିଟା ଟକ୍ସ ବାହାରିଗଲା। ତାପରେ ଆମେ ଇନୁ କେତେ କେତେ ସିଲାମା ଯେ ସେଟା ଚିହ୍ନା ଦେଇଦେମା। ଦେଖୁନ୍, ଇଆଡ଼େ ଇନୁ ଆମେ ଅଧା ଅଧା ଇଞ୍ଚ ନେମା, ଆଉ ଇଆଡ଼କେ ଆମେ ଚାପେ ଚାପେ ନେମା, ଚାପେ ଚାପେରେ ଆମେ ସିଲେଇ ଦେମା। ତ ଦେଖୁନ୍, ଏନ୍ତା କରି ଟକ୍ସ ଇଟା ବାହାରିଗଲା। ତାପରେ ଆମେ ଗଲା ବାହାର କରାମା। ତ ଗଲା ଅଛି ଆମର୍ 5.5 ଇଞ୍ଚ, ତ ଆମେ 6 ଇଞ୍ଚରେ ଗୁଟେ ଚିହ୍ନାଟେ ଦେଇଦେମା। ତାପରେ ଆମେ ଇନୁ ଗୁଟେ ବକ୍ସଟେ ତିଆରି କରିଦେମା। ଦେଖୁନ୍, ତାପରେ ଆମେ ଇନୁ ଗଲାର ସେପ୍ ଦେଇଦେମା ଏନ୍ତା ଗୁଲ୍ କରି। ଦେଖୁନ୍, ତାପରେ ଆମେ କାଖର ଗୁଲି ଅଧା ଇଞ୍ଚ ଡାଉନ୍ କର୍ମା ତଲକେ। ଦେଖୁନ୍, ତ କାଖର ଗୁଲି ଅଧା ଇଞ୍ଚ ଆମେ ଇନକେ ଡାଉନ୍ କରିଦେମା। ଦେଖୁନ୍, ଏନ୍ତା କରି ସେପ୍ ଦେଇଦେମା। ତାପରେ ଆମେ ତାର କଟିଂ କରିନେମା। ତ ଦେଖୁନ୍, ଏଟା କଟିଂ ହେଇଗଲା ଆଗ ଫାଲ୍‌ର। ତାପରେ ଆମେ ହାତ୍ର କଟିଂ କର୍ମା। ତ ଦେଖୁନ୍, ଇନୁ ଆମେ ହାତ୍ର ଲାଗି 2 ପ୍ରସ୍ତ କପଡ଼ା ନେଇଯିମା। ତାପରେ ଆମେ ଏଠୁ ମାର୍ଜିଂ ଦେମା। ତ ଦେଖୁନ୍, ହାତ୍ର ଲମ୍ବା ଥିଲା 6 ଇଞ୍ଚ, ତ ଆମେ ଇନୁ 7 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତାପରେ ଆମେ ଇନୁ ସିଧା ଗାର୍ ଘିଚିଦେମା। ତ ଦେଖୁନ୍, ଇନୁ ହାତର ମହୁରି ଥିଲା 10.5 ଇଞ୍ଚ, ତ ଆମେ ଇନୁ 5 ଇଞ୍ଚ 2 ପଏଣ୍ଟରେ ମାର୍ଜିଂଟେ ଦେଇଦେମା। ଦେଖୁନ୍, 10.5 ଇଞ୍ଚ ଥିଲା, ତ ଦେଖୁନ୍, 5 ଇଞ୍ଚ 2 ପଏଣ୍ଟ ହେଲା, ତ ଆମେ ଇନୁ ମାର୍ଜିଂଟେ 5 ଇଞ୍ଚ 2 ପଏଣ୍ଟରେ ଦେଇଦେମା। ତାପରେ ତଲକେ ଆମେ 2.5 ଇଞ୍ଚରେ ମାର୍ଜିଂଟେ ଦେଇଦେମା। ତାପରେ ଦେଖୁନ୍, କାଖର ଗୁଲି କେତେ ଅଛେ ଯେ ଆମେ ଦେଖିନେମା, 6.5 ଇଞ୍ଚ। ତ ଆମେ କାଖର ଗୁଲି ଅନୁସାରେ ହାତର ଗୁଲି କର୍ମା। ତ ଇନୁ ଆମେ 6.5 ଇଞ୍ଚରେ ମାର୍ଜିଂ ଦେଇଦେମା। ତାପରେ ଆମେ ଇନୁ ସିଧା ଗାର୍ ଘିଚିଦେମା। ତାପରେ ଦେଖୁନ୍, ଆମେ ଇନୁ 6.5 ଇଞ୍ଚରେ ଦୁଇ ଭାଗ କରିଦେମା। ଦୁଇ ଭାଗ କରି ସାରିଲା ପରେ ତାପରେ ଆମେ ଇନୁ ମାର୍ଜିଂ ଦେଇଦେମା। ଦେଖୁନ୍, ତାପରେ ଇନୁ ଆମେ ଟେଢ଼ା ଗାର୍‌ଟେ ଘିଚିଦେମା। ତାପରେ ଆମେ ଇନୁ ଗୁଲି ଦେମା। ତାପରେ ଇନୁ ଏକ୍ସଟ୍ରା ଆମେ 2-2 ଇଞ୍ଚ ନେମା, କପଡ଼ା ଛାଡ଼ମା। ତାପରେ ଆମେ ଇନୁ ହାତର ଗୁଲେଇ ଦେଇଦେମା। ଏନ୍ତା କରି ହାତର ଗୁଲେଇ ଦେଇଦେବି। ତାପରେ ଆମେ ତାର କଟିଂ କରିନେମା। ଦେଖୁନ୍, ଇଟା ଗୁଟେ ସାଇଡ୍‌ର ହାତ୍ ବାହାରଲା, ତ ଆଉ ଗୁଟେ ସାଇଡ୍‌ର ଆମେ ହାତ୍ ବାହାର କରାବାର୍ ଲାଗି ସେ ହାତକେ ତାର୍ ଉପରେ ରଖିଦେମା ଆଉ ଆମେ ସେ ଅନୁସାରେ କାଟିଦେମା। କମ୍ କପଡ଼ା ଥିଲେ ଏନ୍ତା କରି କାଟବେ। ଦେଖୁନ୍, ଦୁଇଟା ହାତ୍ ବାହାରିଗଲା। ତାପରେ ଆମେ ଇନୁ ଫୁଟକା ମାନେ ଦେଇଦେମା ଆଉ ହାତର ଆମେ ଆଗ ସେପ୍ ଦେଇଦେମା ଇନୁ। ଦେଖୁନ୍, ହାତର ଆଗ ସେପ୍ ଇଟା ହେଇଗଲା। ତାପରେ ଆମେ ଇନୁ ମେନ୍ ଫେବ୍ରିକ୍‌କେ ଦେଖୁନ୍, ସାଇଜ୍ କରି ରଖିଦେମା। ଆଉ ସାଇଜ୍ କରି ରଖି ସାରିଲା ପରେ ତାପରେ ଆମେ ଇନୁ ଅସ୍ତର କପଡ଼ା ଯେନ୍ କାଟିଥିନା, ସେଟାକେ ଆମେ ରଖି ରଖି ଇନୁ କାଟମା। ତ ଦେଖୁନ୍, ଆମେ ଏନ୍ତା କରି ଥୁଇଦେମା। ଦେଖୁନ୍, ଯେତ୍କି କପଡ଼ା ଲାଗ୍ବା ସେତ୍କି ନେମା। ଆଉ ଆମେ ତଲକେ ଫୋଲ୍ଡ କରବାର୍ ଲାଗି 1 ଇଞ୍ଚ ଛାଡ଼ମା। ଦେଖୁନ୍, ତଲକେ ଫୋଲ୍ଡ କରବାର୍ ଲାଗି 1 ଇଞ୍ଚ ଛାଡ଼ମା। ଆଉ ତାପରେ ଆମେ ଇନୁ ଆସିରେ କାଟମା। ଦେଖୁନ୍, ଇଟା ପଛ ପାର କଟିଂ ହେଇଗଲା। ତାପରେ ଆମେ ଆଗ ଫାରର କଟିଂ କର୍ମା। ତ ଏନ୍ତା କପଡ଼ାକେ ଆମେ ରଖିଦେମା, ଦେଖୁନ୍, ଆଉ ତାର କଟିଂ କରିନେମା। ଦେଖୁନ୍, ଇଟା ଆଗ ଫାର କଟିଂ ହେଇଗଲା। ଦେଖୁନ୍, ଇଟା ଆଗ ଫାର କଟିଂ ହେଇଗଲା। ତାପରେ ଇଟା ଭି ପଟି ବି ବାହାରିଗଲା। ଦେଖୁନ୍, ଭି ପଟି ବି ବାହାରିଗଲା। ତାପରେ ଆମେ ହାତର କଟିଂ କରିଦେମା। ହାତକେ ଏନ୍ତା କରି ଥୋଇଦେମା, ଦେଖୁନ୍, ଏନ୍ତା କରି। ଆଉ ଆମେ ଏ ଅନୁସାରେ କଟିଂ କରିଦେମା। ତ ଭିଡିଓଟା କେନ୍ତା ଲାଗଲା ଭଉଣୀମାନେ, ନିଶ୍ଚୟ କମେଣ୍ଟ କରି କହିବେ। ଆଉ ବୁଝିପାରିଲେ ବେଲେ ଲାଇକ୍‌ଟେ କରିଦେବେ। ଆଉ ଯେନ୍ ଭଉଣୀମାନେ ନୂଆ କରି ଜୁଡ଼ିଛନ୍ ମୋର୍ ଚ୍ୟାନେଲ୍‌ରେ, ସବସ୍କ୍ରାଇବ୍‌ଟେ କରିଦେବେ। ମିଲମା ଫେର୍ ଗୁଟେ ନୂଆ ଭିଡିଓରେ। ତ ଭିଡିଓଟାକେ ପୁରା ଭାବେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ରହିଲି, ଜୟ ଜଗନ୍ନାଥ।